ସେ କୃଷ୍ଣ ଭଗବାନ ଜଗନ୍ନାଥ ସ୍ୱରୂପରେ ଯେତେବେଳେ ବଡ଼ ଦେଉଲେ ବସିଛନ୍। ହଁ, ନୀଳାଚଳ ଧାମେ। ଇ ପୃଥିବୀକେ ଦେଖି ଦେଉଛନ୍, ମହା ଅତ୍ୟାଚାର ପାପ ହେଉଛେ। ହେଇଛେ। ସେ ଜଗନ୍ନାଥ ଭଗବାନ କାଁ ବୋଲୁଛନ୍? କାଁ ବୋଲୁଛନ୍? ଭୀମ ଭୋଇ ସନ୍ତ କବି ଭଜନ ମାଳାରେ ଲେଖି ଦେଇଛେ। କାଁ ବୋଲା? ଅଚ୍ୟୁତାନନ୍ଦ ଲେଖି ଦେଇଛେ ମାଳିକାରେ। ହଁ, ହଁ। ଇ ଦୁଇ ଜଣ କଟା ଯେତେବେଳେ ଏକତ୍ର କରି ଦେଇଛେ। ବେଶ, ବେଶ। କାଁ ବୋଲି କରି ଦୁଇ ଜଣ ଲେଖିଛନ୍ ଜାନିଛ କାଁ? କାଁ ବୋଇଲା? ଏ କଲି ଯୁଗ ହେଲା ଅତ୍ୟାଚାରୀ। क्या बात! ଇ କଲି ଯୁଗ ହେଲା ଅତ୍ୟାଚାରୀ ରେ କଲି, ଇ କଲି, ଇ କଲି ରେ ଯାଉଛେ ସରି। ସଖା, ଇ କଲି ଯୁଗ ଯେତେବେଳେ ମହା ଅତ୍ୟାଚାର ପାପ ହେଇଯାଉଛେ, ହଁ, ହଁ, ହଁ। କଲି ଯୁଗର ଆୟୁଷ 4,32,000। ବେଶ, ବେଶ। ହେଲେ 2 ଲକ୍ଷକେ ବି ନି ପହଞ୍ଚି ପାରେ। ନି ପହଞ୍ଚି ପାରବା। କେନ୍ତା ହେଇଛେ? ଇ ମଣିଷ ମାନଙ୍କର ଆୟୁଷ 120 ବର୍ଷ, ହେଲେ 60 ବର୍ଷେ ବି ମରି ଯାଉଛୁଁ। କେନ୍ତା? 25-30 ଭିତରେ ଖତମ ହେଇଯାଉଛୁ। ସଖା, ଇ କଲି ଯୁଗ ଯାଉଅଛେ ସରି। କଲି ଯୁଗ ଗଲା ଅତ୍ୟାଚାରୀ ରେ କଲି, କଲି ଗା ଯାଉଛେ ସରି। ସଖା, କଲି ଯୁଗ ଯେତେବେଳେ ସରି ଯାଉଛେ, ହଁ। ଆମେ ବି ଦିନେ ସରିଯିମା। ସରିଯିମା। କେନ୍ତା କରି ସରମା ଜାନିଛୁ? ହଁ, କେନ୍ତା କରି? ଏ ଦିନେ ଯିବୁ ରେ ଘର ବାହାରି। ଦିନେ ଯିବୁ ରେ ଘର ବାହାରି ରେ କଲି, ଇ କଲି ଗା ଯାଉଛେ ସରି। ଇ କଲି, ଇ କଲି ଗା ଯାଉଛେ ସରି। ସଖା, ହଁ। ଯେନ୍ ମା ବାପା 10 ମାସ ଗର୍ଭେ ଧରିକରି ଜନମ କରିଛନ୍, କେନ୍ତା କରିଛନ୍ ଜାନିଛୁ କାଁ? କେନ୍ତା କରୁଛୁଁ? ଇ କଲି ଯୁଗକେ। ଆରେ କେଡ଼େ ଦୁଃଖେ ତାର ମା ଜନମ କଲା, ତାକେ ନି ପାରଲୁ ଚିହ୍ନି। ଏ ବୟସ ଗଲା ବେଲେ ମଞ୍ଜାନି ମୁଠେ ନି ଦେଉଛୁ ଅରନ ପାନି। ସଖା, କେଡ଼େ ଦୁଃଖେ ତୋର ମା ଜନମ କଲା, ତାହାକେ ନି ପାରଲୁ ଚିହ୍ନି। ଇ ବୟସ ଗଲା ବେଲେ ମଞ୍ଜାନି ମୁଠେ ନି ଦେଉଛୁ ଅରନ ପାନି। ବେଶ, ବେଶ। ଆଜିକାଲି ମା ବାପା ଯଦି ବୁଢ଼ା ବୁଢ଼ୀ ହେଇଯିବେ, ହଁ। ଇ ପୁଅରେ ଅମକା ବଜାରକେ ଯାଉଛୁ ରେ ବାବୁ, ହଁ। ଅମକା ଜିନିଷଟେ ଆନିଦେବୁ ରେ, ଭଲଟା ଯଦି ଟିକେ ହେଲେ ଭାତ ଦୁଇଟା ଖାଇମି। ଖାଇମି ବଲମା। ହେଲେ ପୁଅ କାଁ ବୋଲୁଛେ ଜାନିଛୁ? କାଁ ବୋଲୁଛେ? ପୁଅ ଯଦି ବଜାରକେ ଯିବା, ହଁ, ହଁ। ବାବୁରେ ଅମକା ଜିନିଷଟେ ଆନିଦେବୁ ରେ, ଭାତ ଦୁଇଟା ଖାଇମି ବୋଇଲେ। ହଏ, ହଏ। ଇ ଦେଖ ତ ସୁଗର ହେଇକରି ମରିଯିବା ଛଟପଟ ଛଟପଟ ହେଇକରି। ସୁଗର ବେମାର ବାହାରିଛେ ଯେ ମରି ଯାଉଛେ, ଆର୍ ଖଜରି ଖାଇବାର ଲାଗି କେନ୍ତା ହଉଛେ ଦେଖ ତ ବଲବା। ଇ ତତେ ଭଲ୍ ଭଲ୍ ତୁନ୍ ଶାଗ୍ ଆନି ଦେମି, ଆର୍ ଖାଇବୁ ଆର୍ ଝାଡ଼ା ବସବୁ ଯେ ଏଡ଼କି ସୁନ୍ଦରୀ ମାହାଜି ବିହା ହେଇଛନ୍, ତୋର ଝାଡ଼ା ପକାବା କାଁ। ତୋର ଝାଡ଼ା ପକାବା କାଁ ବଲବା। ସଖା, ହଁ। ମା ବାପାକେ ଛାଡ଼ି ଦେଇକରି ମାହାଜିକେ ଚକଚକା ତେଲ ଧରୁଛେ। କେନ୍ତା କରି ହେଲେ ନି ଧରବୁ, ମାହାଜି ନି ହେଲେ ହେଲେ ଚଲି ପାରବୁ କାଁ? ସେଥିର୍ ଲାଗି କାଁ ବୋଲୁଛେ? ହଁ। ସଖା, ଏ କଲି ଯୁଗ ଗଲା ଅତ୍ୟାଚାରୀ। ଗଣେଶ। ହଁ, ହଁ। ଆରେ କେଡ଼େ ଦୁଃଖେ ତାର ମା ଜନମ କଲା, ତାକେ ନି ପାରଲୁ ଚିହ୍ନି। ଏ ବୟସ ଗଲା ବେଲେ ମଞ୍ଜାନି ମୁଠେ ନି ଦେଉଛୁ ଅରନ ପାନି। ହେ ଆରେ ମୂଢ଼ ମନ, ଆତ୍ମାକେ ତୁଇ ଚିହ୍ନ, ଆତ୍ମାକେ ତୁଇ ଚିହ୍ନ, ଆତ୍ମାକେ ତୁଇ ଚିହ୍ନ। ଯେନ୍ ମା ବାପାକେ ବୁଢ଼ା ବୁଢ଼ୀ କାଲେ ନେଇ ପତରେଇଥିମା, ହଁ। ତାକର ଧନ ଖାଇକରି କେଡ଼େ ରୁବାବ ମାରୁଛୁଁ। ବେଶ, ବେଶ। ସଖା, ହଁ। ଯଦି ଏକରେ କି 1.5 ଏକର ଅଛେ, ବେଶ। ଯଦି ଦୁଇଟା କି ତିନିଟା ଭାଇ ଅଛନ୍, ହଁ। ତୁଇ ସବୁ ଗାଁରେ ଦେଖବୁ, ଫଟ ଫଟ ଭାଗ କରିଦଉଛନ୍। ନେ ଭାଗ କଲେ ଚଲି ପାରବେ କାଁ? ଆର୍ ମଝିରେ ପଥର ଗୁଟେ ଗୁଟେ ଗାଡ଼ି ଦଉଛନ୍। ଉଦାହରଣ ସ୍ୱରୂପ ତୁଇ ମୁଇଁ ଦୁଇ ଭାଇ। ସଖା। ତୁଇ ମୁଇଁ ଦୁଇ ଭାଇ ଯେ। ହଏ, ହଏ। ତୋର ତ ଛୁଆ ପିଲା କୁଟା ପାଞ୍ଚେ ସାତେ। ହଏ ବୋ। ମୋର ତ ଦୁଇଟା ନ, କେନ୍ତା କର ତୋର ସାଙ୍ଗେ ମୁଇଁ ଚଲି ପାରମି କାଁ? ଯେ ସମାନ ଭାଗଟା କେନାରେ ଯିବାର ବେଟା? ହଁ, ଭାଗ କର୍ମା ନେ, ସମାନ କର୍ମା। ଯଦି କେତେ ଦିନ ପରେ ଯଦି ପଥର ଖସରି ଗଲା। ଖସରା ଖସରି କଲୁ ବୋଲେ କୁଟମି ନ ଢୋଲ ବଜାଲା ଲେଖେନ୍ ବଜାମି। ଇ ସାନ୍ତାର କନିଆ ଯଦି ଜମିକେ ହଁ। ରାଧାର ବାପା କିଏ ଜାନିଛୁ? ମୁଇଁ ଆଏ। ବିଷ୍ଣୁ। ହଁ। ରାଧାର ମା କିଏ ଜାନିଛୁ? ହଁ, ତାର ମା ତ ବିଷ୍ଣୁର କନିଆ। ବିଷ୍ଣୁ। ରାଧାର ବୁଆ ବି ବିଷ୍ଣୁ, ହଁ। ରାଧାର ମା ବି ବିଷ୍ଣୁ, ରାଧାର ଘଏତା ବି ବିଷ୍ଣୁ। ହଁ, ରାଧାର ଭଞ୍ଜା ବି ବିଷ୍ଣୁ, ରାଧାର ପୁଅ ବି ବିଷ୍ଣୁ, ରାଧାର ଦିଅର ବି ବିଷ୍ଣୁ। ଇ ଜଣେ ଲୋକ ସବୁ। ସବୁ। ସଖା। ନମସ୍କାର। ଆରେ ମୂଢ଼ ମନ, ଆତ୍ମାକେ ତୁଇ ଚିହ୍ନ। ହଁ। ଇ ପଞ୍ଚ ଆତ୍ମା କେନ୍ଟା ଜାନିଛୁ? କେନ୍ଟା? ଜଗନ୍ନାଥ ଦାସ କବି ଲେଖି ଦେଇଛେ। କାଁ ବୋଲି ଲେଖିଲା? ଆତ୍ମାକେ ନ ଚିହ୍ନ ରେ ଅନ୍ଧାର, ତୁ କାହୁଁ ଜାନିବୁ ଜାନିବୁ ଗୋବିନ୍ଦ। ସଖା, ହଁ, ହଁ। ଇ ପଞ୍ଚ ଆତ୍ମାକେ ଯଦି ନି ଚିହ୍ନି ପାରବୁ, ହଁ। ସେ ଆର୍ କେଭେ କୃଷ୍ଣକେ ନି ଭେଟି ପାରେ। କେନ୍ଟା ସେ ପଞ୍ଚ ଆତ୍ମା, କେନ୍ଟା କେନ୍ଟା କହ। ସଖା, ହଁ। ପଞ୍ଚ ଆତ୍ମା କେନ୍ କେନ୍ଟା ନି ଜାନି? ହେଟା ଜାନଲେ ଆର୍ ଏଡ଼କି ଓଜନଟେ ବୁହିଥିବ। ଯେନ୍ ପଥର ଗୁଟେ ନେଇ ଗାଡ଼ି ଦେଇଥିବେ କାଁ? ହଁ, ହଁ। କେତେ ଦିନ ଗଲା, ଖସରି ଯଦି ଗଲା, ହଁ। ସାନ୍ତାର କନିଆ ଯଦି ଜମିକେ ଭାତ ନେଇ ଦେଲା। ବେଶ, ବେଶ। ଆଗୋ, ବାବୁର ବା, ଆସ ତ ବଲବା। ହଁ। ଇ ଦେଖବ ତ ତୁମର ବଡ଼ଟା ଆମର ଆର୍.କେ. କୁଏଡ଼ରେ ହାନି ହାନି ସେ ପଥର ବି ଖସରେଇ ଦେଲାନ। ଆର୍ 2-4 ବରଷ ହେଇଗଲେ ତ ଦୁଇ ହାତ ନେଇଯିବା ବଲବା। ଦୁଇ ହାତ କାଁ, ଡୁଲିର ଅଧା ସରିଯିବା ବଲବା। ଏଡ଼କି ଠେଙ୍ଗା ଧରବା ସାନ୍ଟା। ହଁ। ଆଜି ଆର୍ ଆମର ବଡ଼ଟାକେ ନେଇ ରଖିଦିଏ, ତାର ଶାଶଘରକେ ଯିବା ତ ଯିବା, ନହେଲେ ମୋର ଆଡ଼େ ବାଟ ନି କରିଦିଏ, ଅଲଗା ଆଡ଼େ ବାଟ କରବା ବୋଲି। ଏନେ ତ ରଖି ନି ଦିଏ, ତାମିଲନାଡୁ ଖେଦମି ବଲବା। ସୁର କରିଛୁ? ହଁ। ଇ ପୁଟକିପାଲି ଡ୍ୟାମ୍ ଯେନ୍ ହଉଛେ, ଏକର ଏକର ଜମି ପଲେଇ ଯାଉଛେ ଯେ ମାର ଭାଇ ନେ ଲାଗି ପାରୁଛେ? ହଁ। ସୁକତେଲ, ସୁକତେଲ, ଲିଅର ସୁକତେଲ। ସେଥିର୍ ଲାଗି କହିଛେ, ହଁ। ଆତ୍ମାକେ ନ ଚିହ୍ନ ରେ ଅନ୍ଧାର, ତୁ କାହୁଁ ଜାନିବୁ ଗୋବିନ୍ଦ। ଜାନିବୁ ଗୋବିନ୍ଦ। ଇ ପଞ୍ଚ ଆତ୍ମା, ନିଜର ମା ବାପା ଦୁଇଟା ଆତ୍ମା। ଦୁଇଟା ହେଲେ। ନିଜର ଭାଇ ଗୁଟେ ଆତ୍ମା। ତିନ୍। ନିଜର ପୁତ୍ର ଗୁଟେ ଆତ୍ମା। ଚାର୍। ଆର୍ ଗୁଟେ ଆତ୍ମା କହ ତ। ଆର୍ ଗୁଟେ ଆତ୍ମା କାଣା ହେଇଥିବା ହୋ ଭଞ୍ଜା? ହଁ, ଠିକ୍ କହେଲ, ନିଜର ମାଝି ଗୁଟେ ଆତ୍ମା। ହଁ, ତୁଇ ମାଝିକେ ନ ଚିହ୍ନିଥା ରେ। ନାଇଁ ବୋ। ସଖା, ହଁ। ଇ ପଞ୍ଚ ଆତ୍ମାକେ ଯଦି ଚିହ୍ନି ପାରବୁ, ଜଗନ୍ନାଥ ଦାସ କବି ଲେଖି ଦେଇଛେ, ରେ କୋଡ଼ା, ରେ ଅନ୍ଧା, ରେ ବଧିର, ଇ ତୋର ମା ବାପାର ଆତ୍ମାକେ ଚିହ୍ନି କରି ଯଦି ଥିର୍ ଟିକେ ନି ଦେଇ ପାରୁଛୁ, ସଖା, ମା ବାପାର ସେବା ଯଦି ଟିକେ କରବୁ, ହେ ପୁରୀର ବଡ଼ ଦେଉଲି ବି ତୋର ପାସକେ ଆସବା। ଆର୍ ମା ବାପାର ସେବା ଯଦି ବୁଢ଼ା ବୁଢ଼ୀ କାଲେ ଟିକେ ନାଇଁ କଲୁ, ତୁଇ 2 ଲାଖ ଟଙ୍କା ଧରିକରି ହରିଶଙ୍କର କି ନରସିଂହନାଥ କି ପୁରୀ ଗଲେ ବି ତୋର ଡାକ୍ କେଭେ ନାଇଁ ଶୁନେ। ସେଥିର୍ ଲାଗି କହିଛେ, ଏ ଆରେ ମୂଢ଼ ମନ, ଆତ୍ମାକେ ତୁଇ ଚିହ୍ନ, ଆତ୍ମାକେ ତୁଇ ଚିହ୍ନ, ଆତ୍ମାକେ ତୁଇ ଚିହ୍ନ। ମା ବାପାର ଆତ୍ମାକେ ଯଦି ଚିହ୍ନି ପାରଥିବୁ, ଏ ନିଶ୍ଚୟ ଯିବୁ ବୈକୁଣ୍ଠ ପୁରୀ ରେ, କଲିକା ଯାଉଛେ ସରି। ଦିନେ ଯିବୁ ରେ କରୁବା ହାରି ରେ, କଲିକା ଯାଉଛେ ସରି। ସଖା, କାଁ ହେଲା ଯେ କଲି ଯୁଗର ମା ବାପାର ବୋଲ ନାଇଁ ମାନବାର ଜାନିଛୁ କାଁ? ହଁ, ହଁ, ହଁ। ଆରେ ନି ମାନିବେ ପୁଏ ପିତା ମାତାର ବୋଲ, ମାଝି ଟାକଲା କାଲ। ତୋର ଢୁଲ ଟିକେ ରଖ ତ। ଅଚ୍ୟୁତାନନ୍ଦ ଆର୍ ଭୀମ ଭୋଇ କାଁ ବୋଲି ଲେଖିଛନ୍? ଆରେ ନାଇଁ ମାନିବେ ପୁଏ ପିତା ମାତାର ବୋଲ, ମାଝିଟା ହେଲା କାଲ। ସଖା, ମାଝି କେନ୍ତା କାଲ ହେଲା ଜାନିଛୁ କାଁ? କେନ୍ତା କରି ମାଝି କେନ୍ତା କରି କାଲ ହେଲା ଯେ କହ। ତୁଇ ଯେନ୍ ପ୍ଲାନ୍ କଲୁ, ଲୋକ୍ ଆର୍ ବିହା ବନ୍ଧନା ନାଇଁ ହନ୍। ଦୁଇ ଫାଇଲ ଯଦି ପିଇ କରି ଆଏଲା, ହଁ। ଇ ମା ବାପାର ବୁଲେ ନ ଅଛେ, ଇ ସପି ଟିକେ ମୁଇଁ ନାଇଁ ଜାନେ, କାଁ ବୋଲି ସପନ୍। ମାଝି ପିଇକରି ଆଏବା କି ମୁନୁଷ? ଇଟା ମାଝି କହୁଛେ। ହଁ, କାଁ ବୋଲୁଛେ? ତାର ମା ବୁଆର କଥା ଗାରେ ବି ନି କାଟେ। ନି କାଟେ। ଇଟା ମା ଘରକେ ଗଲେ କହେବା। ହଁ, ହେ ଗଜା ବଇଁଶିଆ, ମୋର୍ କଥା ବିଲକୁଲ ନି ମାନେ। ମତେ କାଣା ଟିକେ ଆନି ନି ଦିଏ। ଭେଡ଼ା ବସେ ଯିବା, ମରକ ଖାଇବା, ରବିଆ ଖାଇବା, ହେ ଗାଡ଼ିରେ ଗଲା ବେଲକେ ହବଡ଼େ ହେ ମୋର୍ ତାପରେ ବଲବା। ଆର୍ ତାର ମା, ହେ ତାର ମା ମୋର୍ ସଉତେନ ବଲବା ଟପ୍ କରି। ହଁ। ଯେନ୍ତା କହେଲେ ଟପ୍ କରି ଛିନୁଛି। ଟପ୍ କରି କଥା ମାନି ଯାସି। ତାର ମା ବୁଆର କଥା ବୋଲେ ଗାରେ ନି କାଟେ। ଏଥିର୍ ଲାଗି କହିଛେ, ସଖା, ଇ ଯିଏ, ତୁଇ କାନ୍ଦୁଛୁ, କାଁ ହେଲା ରେ? ନି କାନ୍ଦା ଲାଗ୍ବା କାଁ? ମତେ ମାହାଜିର କଥା ହେନ୍ତା କହେଲ, ମତେ କନା ବୁବା ଲାଗି। ୟାର ମାଇକିନାର କଥା ନାଇଁ ମାନଲେ ମଲୁ। କେନ୍ତା କରି ନାଇଁ ମାନବୁ ହେଲେ? ୟାର ମା ବାପାର କଥା ବି ନାଇଁ ମାନଲେ। ହଁ, ହଁ, ହଁ। ସେଥିର୍ ଲାଗି କହିଛେ। କାଁ ବୋଲିଛେ? ଆରେ ନାଇଁ ମାନିବେ ପୁଏ ପିତା ମାତାର ବୋଲ, ମାହାଜିଟା ହେଲା କାଲ। ବାପା କେତେ ଭୁଲି ଯିବୁ ଗଣେଶ ପକେଇ ଦେ ମାୟା ଜାଲ। ଏନ୍ତା ଜାଲ ଜାନିଛେ ମାଇକିନା। ହଁ। ତୋର ମା ବୁଆକେ ନାଇଁ ପତରା ବୋଇଲେ ବି ନାଇଁ ପତରା। ହଁ, ଠିକ୍ ତ କହୁଛୁ। ସଖା, ହଁ। ମୋର୍ ମା ବୁଆ ଆଉଛନ୍ ଗୋ, ମୋର୍ ମା ଏଭେ ଚିକେନ ନି ଖାଇବାର୍, ମଟନ ଟିକେ ଆନବ ତ। ବଏଲର କୁକୁଡ଼ାର ପରେ ବେମାର ବାହାରୁଛେ, ଯଦି ଆନବ ବୋଲେ ଦେଶୀଟା ପଟେ ଆନବ ବୋଲବା। ନିଜର ମା ବୁଆ ଆଇଲେ। ହଁ। ଆର୍ ନିଜର ଶାଶୁ ଶ୍ୱଶୁରକେ ଖଟେ ଲଟକିଥିଲେ ନୁନ୍ ମିର୍ଚା ଆର୍ ପାତଲଘଣ୍ଟା ଚିକି ଖାଇବୁ ତ ଖା। ନୁନ୍ ମିର୍ଚା ଭଲ୍। ହଁ। ଆଗୋ, ସେ ତମର ମା ବୁଆ ସେ ଗୁଡ଼ମୁଡ଼ କୁଟାକେ ଜହ ପସନ୍ଦ କରସନ୍, ହେଟା ଟିକେ ଆନବ ତ ବଲବା। ହେ ବଏଲର କୁକୁରାର ଗୁଡ଼ମୁଡ଼ କୁଟା ଟିକେ ଆନବ ତ, ହେଟା ଜହ, ତମର ବୁଆ ଜହ ଖାଏସି ବଲବା। ହେ ନିଜେ ପେଲବାର୍ ଲାଗି। ହଁ, ସେଟା ନିଜେ ପେଲବା କି କାହାକେ ଦେବା ଯେ ମୁଇଁ କାହା ନା ହୋ। ସଖା, ହଁ। ସେଥିର୍ ଲାଗି କହିଛେ ଭୀମ ଭୋଇ। ହଁ। ଆରେ ମା କେ ତି ମାର, ଶାଶ୍ କେ ରେ ଧର, ଶାଶ୍ କେ ରେ ଧର। କିଏ ପିଟବା? କାଁ ହେଲା ଯେ? ଆରେ, ଏଟା କଥା ବୋଲି କଥା କହୁଛୁ। କାଁ ବୋଲୁଛେଁ ମୁଇଁ? ମା କେ ମାର ଆର୍ ଶାଶ୍ କେ ଧର ବୋଇଲୁ ନ। ସଖା, ହଁ। ଏ ଭାବର ସଙ୍ଗେ ଚଲ ପ୍ରୀତି କରି ରେ କଲି। ନମସ୍କାର, ମୁଁ ପଲାମି। ଆଉ ଆ ତ। ହଁ, ଇଥିର୍ ଲାଗି ତ ଦଣ୍ଡ ଜ୍ଞାନୀ ଚାନ୍ନା ନାଗ ବୋଲି ଡାକିଛନ୍ ବୋ। ଭଲ୍ ଜ୍ଞାନ ଦଉଛୁ। ମୋର୍ କଥା ତୋତେ ଫିଲ୍ମ ଭଲିଆ ଲାଗୁଛେ କାଁ ବୋ? ନାଇଁ ଲାଗେ, ପିଟବେ କି ନାଇଁ ହୋ ଆଜ୍ଞା? ମା କେ ମାର। ହଁ। ଆର୍ ଶାଶ୍ କେ ଧର। ହଁ। ଭାବର ସଙ୍ଗେ ପ୍ରୀତି କର। ବାଧ୍ୟ ପିଟବେ। ଏଛେନ୍ ନାଇଁ ପିଟଲେ ସକାଲୁ ହେଲେ ପିଟବେ ଆର୍ ବଟାବେ। ସଖା। ହଁ। ମା ବୋଇଲେ କିଏ ଜାନିଛୁ? ମା ବୋଇଲେ ମା, ଜନମ ଯିଏ କି ଗର୍ଭଧାରୀ ମା। ତୁଇ ଏନ୍ତା ବୁଝୁ। ହଁ। ଗଣେଶର କଥା କହେମି କାଣା? ହେ ଆଁଖ ଦୁଇଟା ଧରିଛ, ମୋବାଇଲ ଗୁଟେ ଯେ ସକାଲୁ ବେଲ ବୁଡ଼ା ନାଇଁ ଗପୁଛୁ। କିଏ? ମୁଇଁ ମୋବାଇଲ ଧରି ତ ଜାନେ ନି, ମୋବାଇଲ କେତେଟା ନମ୍ବର ରହେସି କି ହେଥିରେ? ମୋବାଇଲରେ? ହଁ। ମୋବାଇଲ ଭିତରେ କେତେଟା ନମ୍ବର ଅଛେ ଯେ ମୁଇଁ କାଁ ଜାନିଛେଁ? ମୁଇଁ ହେଟା ନାଇଁ ଜାନେ, ଭଲ ମନ୍ଦ ଜାନେ ନି ମୋବାଇଲ। ସଖା, ହଁ। ଇ ମନ କେ ମାର। ବୋଇଲେ ମନ କେ ଇଟା ମା ବୋଇଲୁ। ଇ ମନ କେ ଯଦି ମାରବୁ, ହଁ। ଆର୍ ଶାଶ୍ କେ ଧର, ହଁ। ତ ଶାସ୍ତ୍ର ଅନୁସାରେ ଚଲ। ବୋଇଲେ ଚଲମା ବୋଇଲେ ଅଛେନ୍ ତୋର ହିସାବରେ। ଆର୍ ସେଟା ଯେନ୍ କହେଲୁ ପଛରଟା? ଭାବର ସଙ୍ଗେ ପ୍ରୀତି କର। ହଁ। ଇ ପରସ୍ପର କେ ପ୍ରେମ କର। ସତ୍ୟ, ଶାନ୍ତି, ଦୟା, କ୍ଷମା, ଇ ଚାରି ଯୁଗର ମହିମା। ବେଶ, ବେଶ। ତୋର ଆତ୍ମାରେ ଯଦି ସତ୍ୟ ଟିକେ କହେବୁ, ହଁ। ତୁଇ ତୋରେ ସକାଳ ପାଏଲେ 100 ପଦରୁ 150 ପଦ ଅସତ୍ କହୁ। କିଏ? 100 ପଦରୁ କେନ୍ତା କରି 150 ପଦ ଅସତ୍ ହେଲା ହୋ? 100 ତ ପଦ ହେଲା। 100 କେ 100 ଅସତ୍ କହୁଛୁ। ହଁ, ହେନ୍ତା ବୋଲ, ବୋଲ ମୁଇଁ। ଟିକେ ହେଲେ ସତ୍ କଥା କହେ ତୁରେ, ସକାଳ ପାଏଲେ ମିଛ୍ କହି କହି ଦିନ ଯାଉଛି। ଇ ସତ୍ୟ ଯଦି ନେଇ ଥିବା ଆତ୍ମାରେ, ଶାନ୍ତି ବଲବାରଟା ଟିକେ ଥାଉ। ହଁ, ତୁଇ ସତ୍ କଥା କହୁଥା ବୋ। ଦୁଇ ଫାଇଲ ପିଇଦେଲେ ଏଡ଼କି ଠେଙ୍ଗା ଧରୁଛୁ। ହଁ। ସତ୍ କହେଲେ ସତ୍ୟାନାଶ ଆର୍ ଅସତ୍ କହେଲେ ବୈକୁଣ୍ଠେ ବାସ। ସେଟା ତ ଠିକ୍ କଥା ଯେ। ହଁ। ହେଲେ ସେ ବାସ ଦେଲା ଲୋକ୍ ଜାନସି। ହଁ। ତୁଇ ମରିଗଲେ କେନ୍ତା କରସି ଯେ? କାଁ କରବା? ସଖା, ହଁ। ସତ୍ୟ ଶାନ୍ତି, ଶାନ୍ତି ବଲବାରଟା ଯାହାର ଆତ୍ମାରେ ନେଇନ। ଦୟା ଟିକେ ଜଣେକେ କରି ପାରୁଥିବୁ। ହଁ, ହଁ। ସେ ଦୟା ବଲବାରଟା ଯାହାର ଆତ୍ମାରେ ନେଇନ। ହଁ। କ୍ଷମା ଟିକେ ଜଣେକେ ଦେଇ ପାରବୁ। ବେଶ, ବେଶ। ଇ ଚାରି ଗୁଣ ଯାହାର ଆତ୍ମାରେ ନେଇନ, ହଁ। ସେଥିର୍ଲାଗି କହିଛେ, ହଁ। ଏ ଆରେ ମୂଢ଼ ମନ ଆତ୍ମା କେ ତୁଇ ଚିହ୍ନ, ଆତ୍ମା କେ ତୁଇ ଚିହ୍ନ, ଆତ୍ମା କେ ତୁଇ ଚିହ୍ନ। ଇ ସତ୍ୟ, ଶାନ୍ତି, ଦୟା, କ୍ଷମା ଯାହାର ଆତ୍ମାରେ ନେଇନ, ହଁ, ହଁ, ହଁ। ଏ ଚାଣ୍ଡାଳ ବୋଲେ ଯିବୁ ନରକ ପୁରୀରେ କଲି ଗା ଯାଉଛେ ସରି। ଏ ଦିନେ ଯିବୁ ତୁଇ ଘରୁ ବାହାରି ରେ କଲି ଗା ଯାଉଛେ ସରି। ଏନ୍ତା ପିନ୍ଧୁ ଏଟା। ସଖା, ଭୀମ ଭୋଇ ସନ୍ଥ କବି ଲେଖି ଦେଇଛେ। କାଁ ବୋଲିକରି ଲେଖିଛେ ଜାନିଛୁ? ପର୍ବତ ପରାଏ ଆପଣାର ଦେହେ ବୋହିଲେଣି ପାପ ଭାର। ପିତା ତୁଲେ ଝିଅ ଆର୍ ମାତା ତୁଲେ ପୁଅ, ସୁଖେ କରୁଛନ୍ତି ଘର। ବାପ ଝିର ଯଦି ସମ୍ପର୍କ ନାଇଁ ହେବା, ହଁ। ତୁଇ ତ ଜାନୁଛୁ ରେ, କକାର ଝିଆରୀର ସମ୍ପର୍କ ଚାଲିଛେ। ଏକା କଥା, ବାପ ଝି କକା ଝିଆରୀ। ମାମୁ ଭାଞ୍ଜି ତାମିଲନାଡୁ। ହଁ। ଇ କଲି ଯୁଗେ ମହା ଅତ୍ୟାଚାର ପାପ ହେଉଛେ। ହଉଛେ ତ। ସେଥିର୍ ଲାଗି ଇ ଭୀମ ଭୋଇ। ଶୁନ ତ। ହଁ। ଖାଲି କଲି ଯୁଗେ ନାଇଁ ହେବାର୍। ସତ୍ୟ ଯୁଗରୁ ଚାଲି ଆସୁଛେ। ଇ ଦାରି, ଚୋରି, ହତ୍ୟା, ମିଥ୍ୟା, ଇଟା ସତ୍ୟ ଯୁଗରୁ ଚାଲି ଆସୁଛେ, ଆସିଛେ, ଆସିଛେ। ସଖା। ତମେ ମାନେ ଏନ୍ତା କଲ ବୋଲିକିରି ଆମେ ବି କରୁଛୁ ନା ହୋ। ମୁଇଁ ହେନ୍ତା କେନ୍ତା କଲି? ହଁ। ମୁଇଁ କାଁ ହେଲା ହେନ୍ତା କଲି କହ। ରହ ତ। ହଁ। ତୋର ପହଲା ମାଝିକେ ତୁଇ ବିହା ହେଇକରି ଆନଛୁ କାଁ କହ ତ? ଓହୋ। ଜଣେ ବରାତ ଆଇଥିଲା, ତୁଇ ଧରିକିରି ପଲେଇ ଆଇଛୁ ବୋଲଛୁ ତ? ହଁ, ଜଣେ ବରାତ ଆଇଥିଲା ଆଜ୍ଞା, ତାର କନି ଯେନ୍ ଯାହାକେ ରଖିଛି ନି, ତାର ପହଲା ମାଝିକେ ଧରିକିରି ପଲେଇ ଆଲା। ସେ ବୁବରା ନି କାଁ, ଇଟା ନା କାଁ? ହଁ। ଇଟା ତ ହିସାବ ନି କରି ପାରୁ। ସେ କଥା ଛାଡ଼ି ଦେ। ହଁ, କାଁ କରି ଛାଡ଼? ଆର୍ ଦୁଇ ନମ୍ବରଟା କେନ୍ତା କରି ଆନଲି କହ। ଦୁଇ ନମ୍ବରଟା? ହଁ। ହଁ, ଦୁଇ ନମ୍ବରଟା ତ ଜିତିକରି ଆନଛୁ, ହେଟା ମୁଇଁ, ହଁ, ଆଜ୍ଞା, ନମସ୍କାର ଆଜ୍ଞା। ଆରୁ ତିନ୍ ନମ୍ବରଟା କେନ୍ତା କରି ଆନଲି? ହେଟା ବି ଜିତିକରି ଆନଛୁ। ଆର୍ ଚାର୍ ନମ୍ବରଟା? ହେଟା କେନ୍ତା କରି ଆନଛୁ ଯେ କହେଲେ ହିନିସ୍ତା ହେବୁ ତୁଇ। ଆର୍ ପାଞ୍ଚ ନମ୍ବରଟା? ପାଞ୍ଚ ନମ୍ବରଟା ତାର ବୁଆର ସାଙ୍ଗେ ଯୁଦ୍ଧ କଲୁ ଆର୍ ଆନିଛୁ। ଆର୍ ଛଅ ନମ୍ବର? ହଁ, ହେନ୍ତା କରି ମୁଇଁ କେତେ ବୁଝାଉଥିମି ନା, ଢୁଲିଆଟେ ନା ବୋ। ଯେନ୍ ବୁଝା ବୁଝି ଗୁଟା ଗୁଟା। ଆଉ ମୋରଟା ପୁରା କେନ୍, ମୋରଟା ଫେଲ୍ ନି ହୋଇ। ଗଡ଼େ, ହଁ। ଏଥିର୍ ଲାଗି ଯେତେବେଳେ ପୃଥିବୀରେ ମହା ଅତ୍ୟାଚାର ପାପ ହେଉଛେ, ହଁ। ଇଟା କାହାର କଥୋପକଥନ ଚାଲିଛେ ଜାଣିଛୁ? କାହାର? ଅର୍ଜୁନ ପଚରଉଛନ୍ କୃଷ୍ଣକେ। ବେଶ, ବେଶ, ମୁଇଁ ଅର୍ଜୁନ ହେଇଯା, ତୁଇ କୃଷ୍ଣ ହେ। ଯେ କୃଷ୍ଣ ଭଗବାନ ଅର୍ଜୁନକେ କାଁ ବୋଲୁଛନ୍? କହୁନ୍ ପ୍ରଭୁ। ସଖା, ହଁ। ଇଟା ଭୀମ ଭୋଇ ସନ୍ଧକ ବି ଲେଖି ଦେଇଛେ। କାଁ ବୋଲି କରି? କାଁ ବୋଲିଛେ? ହେ ବାବୁ, ଇ କଲି ଯୁଗର ରୀତିରେ, ଶୁନ ପୁରାଣର ରୀତି। ଏଇଟା ପୁରାଣର ରୀତିରେ, ଅଜା କହୁଛେ ଶୁନ ନାତି। ତୁଇ ତ ଅଜା ନାତିନ୍ ଟିକେ ନେଇଗଲୁ। ହଁ, ନାଇଁ କହେଲେ କେନ୍ତା ହେବା? ମୁଇଁ ସଖା, ନିଜର ପୁଅର ପୁଅ, ଯେନ୍ଟା କି ନାତି ଯେନ୍ କାନ୍ଦୁଛେ, ଅଜା କାଁ ବୋଲୁଛେ ଜାନିଛୁ? ଖଟେ ଶୋଏଇ ଦେଇଛେ। ଆର୍ କାଁ ବୋଲି କରି ଭୁର୍ତାସି କହ ତ? ବୁଲଉଛେ। କାଁ ବୋଲି କରି? ଏ ଶୁଇ ଯିବୁ ମୋର ବାପ ଧନ ରେ, ଶୁଇ ଯିବୁ ମୋର ରଜା ଧନ। ଏ ହେନେ ହେନେ ମନ ରେ, ମୋର ନାତି ଠାନେ ମନ। ଜଲଦି ପାନ୍ ପି ଆର୍ ଶୁଇ ପଡ଼ ବୋଲବା। ଗଣେଶ! ଅଜା ନାତିକେ କାଁ ବୋଲି କରି ବୁଝଉଛେ? ଭୁରକଉଛେ, ଦୁଲଉଛେ। ଏ ବାବୁ, କଲି ଯୁଗର ରୀତିରେ ଅଜା କହୁଛେ ଶୁନ ନାତି। ଏ ମୁଡ଼ କଲି ଯୁଗର ରୀତିରେ ଅଜା କହୁଛେ ଶୁନ ନାତି। ଇ କଲି ଯୁଗେ କେନ୍ତା ହଉଛେ ଶୁନ୍ ରେ ନାତି ବୋଲୁଛେ। ହଁ, ହଁ। ଆରେ ବାପର ସଙ୍ଗେ ଝିଅ ରେ, ମାର ସଙ୍ଗେ ପୁଅ। ଆରେ ବାପର ସଙ୍ଗେ ଝିଅ ରେ, ମାର ସଙ୍ଗେ ପୁଅ। ସଖା, ଏ ଭାଇ ଭଉଣୀରେ ଗଲା ପିରତି ରେ, ଆରେ କଲି ଯୁଗ ରୀତି। ଏ ମୁଡ଼ ଶୁନ କଲି ଯୁଗ ରୀତି ରେ, ବାବୁ ଶୁନ କଲି ଯୁଗ ରୀତି। ସଖା, ଇ କଲି ଯୁଗ ଯେତେବେଲେ ଧ୍ୱଂସ ହେବା, ଯାହା ତ ଗଲେ କରୁଣାରେ ଗଲେ। ହଁ। ଆର୍ ଏନ୍ତା ଗୁଟେ ଗୁଟେ କାଳଚକ୍ର ଘାରି ଦେବା, ଏନ୍ତା ଗୁଟେ ଗୁଟେ ଯୁଗ୍ନି ଆସିଯିବେ, ହଁ, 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 ହଁ। ଇ ସମସ୍ତେ ଧ୍ୱଂସ ହେଇଯିବେ। ଆଚ୍ଛା, ଆଚ୍ଛା, ଆଚ୍ଛା। କେନ୍ତା କରି ଜାନିଛୁ କାଁ? କେନ୍ତା କରି? ଆରେ ଶୂନ୍ୟ ପଡ଼ିବ ଘଡ଼ଘଡ଼ିରେ, ଗଣେଶ ବାସୁକି ଛାଡ଼ିବ ରଡ଼ି। ଯେତେବେଲେ ପୃଥିବୀକେ ଧ୍ୱଂସ କରବେ, ହଁ, ହଁ। ବିନା ମେଘରେ ବଜ୍ରପାତ ହେବା। ବଜ୍ରପାତ ହେବା। ଆର୍ ଆଜିକାଲି କେନ୍ ଗାଁରେ କୁଲିଆ ପଟେ ରଡ଼ବାର୍ ଦେଖୁଛୁ? କାଣାକେ କୁଲିଆ ରଡ଼ବେ? ତୁଇ ଏଡ଼କିଟେ ଜଙ୍ଗଲ ଅଛେ, ଯା ତ କୁଲିଆ ଦେଖବୁ ଗାଁ ଯେ। କୁଲିଆ ଆର୍ କାଣାକେ ରଡ଼ବେ ବୋ? ହଁ। ଯେନ୍ ଦିନୁ କପା ଚାଷ ଆସଲା ଓଡ଼ିଶାକେ, ହେ ଦିନୁ କୁଲିଆ ବିହନ ବୁଡ଼ି ଗଲେନ। ସଖା, ହଁ। ହେଲେ କୁଲିଆ କେତେବେଲେ ବାହାରବେ? କେତେବେଲେ? ଯେତେବେଲେ ପୃଥିବୀକେ ଧ୍ୱଂସ କରିଦେବେ। ଆରେ ଗ୍ରାମେ ଡାକିବେ ଶୃଗାଳରେ, ବାବୁ ଧ୍ୱଂସ ହେବ କଳିକାଳ। ସଖା, ଗ୍ରାମେ ଗ୍ରାମେ ଶୃଗାଳମାନେ ଡାକବେ। ହଁ, ହଁ। ଇ କଲି ଯୁଗ ଯେତେବେଲେ ଧ୍ୱଂସ ହେବା। ବେଶ, ବେଶ। ଆର୍ ପ୍ରତ୍ୟେକ ଗ୍ରାମରେ ଗୁଟେ ଇଷ୍ଟ ଦେବତାକେ ଯେନ୍ ପୂଜା ଦଉଛୁ, ହଁ। ଇଟା ବୟସ କରୁଛୁ, ଜାନିଥା। ବୟସ କରୁଛୁ। ଯେ ମୁଟା ହେଇଥା, ଆମର୍ ଗାଁରେ ଯେତେ ଅଛୁଁ ସଫା କରିଦେବୁ ବୋଲଛୁ। ହଁ ତ, ତୁଇ ଇଟା ବୟସ କରୁଛୁ ମାନେ ବୁକା ଗରା ଦେଇକରି ତାହାର ପେଟ୍‌କେ ବଢ଼ଉଛୁ। ସଖା, ହଁ। ସେ ଇଷ୍ଟ ଦେବତା କେନ୍ତା କରବା? କେନ୍ତା କରବା? ଆର୍ କଳି ଯୁଗେ ସେ କି ଦେବୀ ଆର୍ ଧରିବ ଖର୍ପର କାତି। ଆର୍ କଳି ଯୁଗେ ସେ କି ଦେବୀ ଧରିବ ଖର୍ପର କାତି। ଏ ମୂଢ଼ କଲି ଯୁଗର ରୀତିରେ ଶୁନ ପୁରାଣର ରୀତି। ଏ ବାବୁ, କଲି ଯୁଗର ରୀତିରେ ଶୁନ ପୁରାଣ। ସଖା, ଯେତେବେଳେ ଏଇ ପୃଥିବୀକେ ଧ୍ୱଂସ କରବେ, ଆରେ ଉତ୍ତର ଦିଗୁ ଆସିବେ ପଞ୍ଚୁ ପାଣ୍ଡବ। ଆର୍ ଅର୍ଜୁନ ଗାଣ୍ଡିବ ଧନୁ କାନ୍ଧରେ ଯେ ବଦିତେ। ଉତ୍ତର ଦିଗରୁ ଯେତେବେଳେ ପଞ୍ଚୁ ପାଣ୍ଡବ ଆସବେ, ଅର୍ଜୁନ ଗାଣ୍ଡିବ ଧନୁରେ ଉତ୍ତର ଦିଗରେ ଯେତେ ସୈନ୍ୟ ଅଛନ୍ ମାରତେଲ ଆସବା। ମାରତେଲ ଆବେ। ହେଲେ ଦୁର୍ଗା ରୂପରେ କିଏ ରକ୍ତ ପିଇବା? ସେତ୍କି ବେଲକେ ଦ୍ରୌପଦୀ। ଯେନ୍ ଦ୍ରୌପଦୀ ନିଜର ଦିଅର ରକ୍ତକେ ପିଇଛେ ଦୁଶାସନ। ଦୁଶାସନ। ଇ କଳି ଯୁଗର ରକ୍ତକେ ପିଇବାକେ ତାହାକେ କେତେ ଟାଇମ ଲାଗେ? ହେଟା ହେନୁ ଅଭ୍ୟାସ ହେଇଛେ। ସଖା, ହଁ। ଆର୍ ସେହି କାଳେ ଦ୍ରୌପଦୀ ଯେ ଦୁର୍ଗା ରୂପ ହେବ ଧାତ୍ରୀ। ଏ ମୂଢ଼ କଲି ଯୁଗର ରୀତିରେ ଶୁନ ପୁରାଣର ନୀତି। ଏ ବାବୁ, କଲି ଯୁଗର ରୀତିରେ ଶୁନ ପୁରାଣର। ଉତ୍ତର ଦିଗରୁ ଆସବେ ପଞ୍ଚୁ ପାଣ୍ଡବ, ହଁ, ହଁ। ହେଲେ ପୂର୍ବ ଦିଗରୁ କିଏ ଆସବେ? କିଏ? ଆରେ ପୂର୍ବ ଦିଗରୁ ଆସିବେ ରାମ ଲକ୍ଷ୍ମଣ। ଆରେ କୋଦଣ୍ଡ ଧନୁରେ ବାବୁ ମାରିବେ ରେ କୋଟି ସୈନ୍ୟ। ପୂର୍ବ ଦିଗରେ ଯେତେବେଳେ ରାମ ଲକ୍ଷ୍ମଣ କୋଦଣ୍ଡ ଧନୁରେ କୋଟି କୋଟି ସୈନ୍ୟ ମାରତେଲ ଆସବେ। ହଁ, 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 ହଁ। ହେଲେ ଦୁର୍ଗା ରୂପରେ କିଏ ରକ୍ତ ପିଇବା? ହଁ, ସୀତା। ଯେନ୍ ସୀତା ଦେବୀ ବିଲଙ୍କାରେ ସହସ୍ର ଶିରାର ରକ୍ତକେ ପିଇଥିଲେ, ଆର୍ ତାର ପୁଟାକେ ପଏତା କରିଥିଲେ। ଅତିକେ। ତାର ଅତିକେ, ହଁ। ଆର୍ ରକ୍ତକେ ଟିକା ମାଖିଥିଲେ। ବେଶ, ବେଶ। ଇ କଳି ଯୁଗକେ ସେ ସୀତା ଛାଡ଼ବେ? ହଁ, ହଁ। ସଖା, ହଁ। ଆର୍ ସେହି କାଳେ ସୀତା ଦେବୀ ଧରିବ ଖର୍ପର କାତି। ଏ ମୂଢ଼ କଲି ଯୁଗର ରୀତିରେ ଶୁନ ପୁରାଣର ରୀତି। ଏ ବାବୁ, କଲି ଯୁଗର ରୀତିରେ ଶୁନ ପୁରାଣର ରୀତି। ସଖା, ପୂର୍ବ ଆର୍ ଉତ୍ତର ଦିଗ ପଲେଇ ଗଲେ। ହଁ, ହଁ। ହେଲେ ପଶ୍ଚିମ ଦିଗରୁ କିଏ ଆସବା? କିଏ? ଆରେ ପଶ୍ଚିମ ଦିଗୁ ଆସିବା ତ ଦୁର୍ଯ୍ୟୋଧନ। ଆର୍ ସଙ୍ଗତରେ ଥିବେ ବାବୁ ତାହାର ଯେ ଭୀଷ୍ମ ଦ୍ରୋଣ। ସେ ରାଜା ଦୁର୍ଯ୍ୟୋଧନ ଯେତେବେଳେ ତାର 100 ଭାଇକେ ଧରିକରି ମାରତେଲ ଆସବେ, ଦୁର୍ଗା ରୂପରେ କିଏ ରକ୍ତ ପିଇବା? ଭାନୁମତୀ। ଆର୍ ସେହି କାଳେ ଦୁର୍ଗା ରୂପ ଧରିବ ମା ଭାନୁମତୀ। ଏ ବାବୁ, କଲି ଯୁଗ ରୀତିରେ ଶୁନ ପୁରାଣର ଯେତେ ସୈନ୍ୟ ମାରତେଲ ଯିବେ, ଆର୍ ଯାହା ବି ପଲେଇ ବସବେ, ବେଶ। ଦକ୍ଷିଣ ଦିଗରେ ଜଣେ ଅଛେ ଯେ ସମସ୍ତଙ୍କେ ଛେଇକରି ମାରିଦେବା। ମାରିଦେବା। ସେ ଲୋକଟା କିଏ ଜାନିଛ ନା? କିଏ? ଆରେ ଦକ୍ଷିଣ ଦିଗରେ ଅଛି ସେ କାଳ ଯମ। ଆର୍ ସଦାବେଳେ ଚିତ୍ରଗୁପ୍ତ ବିଚାରିବା ପାପ ପୁଣ୍ୟ। ସେ ଚିତ୍ରଗୁପ୍ତ ଦକ୍ଷିଣ ଦିଗରେ ଯେତେବେଳେ ଜୁଗିଛେ, ଯମ ରାଜାର ଆଦେଶରେ ସମସ୍ତଙ୍କର ପାଞ୍ଜି ସେ ଦେଖିଦେବା। ହଁ, ହଁ, ହଁ। ଯେ ସତ୍ୟ ପଥରେ ଥିବା, ହଁ। ଯାହାର ଆତ୍ମାର ସତ୍ୟ, ଶାନ୍ତି, ଦୟା, କ୍ଷମା ଥିବା, ବେଶ, ବେଶ। ସେ ନିଶ୍ଚୟ ବୈକୁଣ୍ଠକେ ଯିବା। ବୈକୁଣ୍ଠକେ ଯିବା। ଆର୍ ତୋର ଭଲିଆ ପାପୀକେ। କାହାର ଭଲିଆ? ତୋର ଭଲିଆ ବୋ। ନାଇଁ, ନାଇଁ, ମୁଇଁ କମ୍ ପାପୀଟା। ତୁଇ ବଡ଼ା ଧର୍ମ କରୁଛୁ ବୋ ଲୋକେ। ନାଇଁ ତ। ତୁଇ କାଁ ଧର୍ମ କରୁଛୁ? କାଁ ଧର୍ମ? ଏତ୍କି ଲୋକେ ଅନିଦ୍ରା କରବାଟା କିଏ କରୁଛି ଏଟା ବୋଲଛି? ମୁଇଁ। ଓ, ତୁଇ ଜଣେକେ ଅନିଦ୍ରା କରୁଛୁ ଯେ ତୁଇ ଧର୍ମ କରୁଛୁ। ହଁ। ମାଇଣ୍ଡ ଫ୍ରେଶ ଏଟା ନା ହୁଏ ଆଜ୍ଞା, ନମସ୍କାର। ସଖା, ହଁ, ହଁ। ସେଥିର୍ ଲାଗି କହିଛେ, ହଁ। ଯାହାର ଆତ୍ମାରେ ସତ୍ୟ, ଶାନ୍ତି, ଦୟା, କ୍ଷମା ନାଇନ, ବେଶ, ବେଶ। ନିଜର ଭାଇକେ ଯେ ଭାଇ ନାଇଁ ବୋଲୁଛେ, ବେଶ। ନିଜର ମାକେ ଯେ ମା ନାଇଁ ବୋଲୁଛେ, ହଁ, ହଁ। ତାର ଲାଗି ପଡ଼ି ଅଛେ ଚାଣ୍ଡାଲ ବଲେ ନରକର ଗତି। ଏ ମୂଢ଼ କଲି ଯୁଗ ରୀତିରେ।